ଟଙ୍କା 10,000 ଲାଗି କହନ୍ ଆଜ୍ଞା ବେଲେ। ନାଇଁ, ନାଇଁ, ନାଇଁ। ହଁ। ଆର୍ ତ କସ୍ମିନ୍ କାଲେ ନାଇଁ ହୁଏ, କେବେ ବି, କେବେ ବି ଅସମ୍ଭବ ପୁରା। ସତେ କେଁ? ହଁ, ସତ୍ କଥା। ଯେ କେତେ ଯେ କହିଥାନି, ମୁଇଁ ସେମାନେ କହେବି ଏତିକି ସେତିକି। ନାଇଁ ନା, ମୁଇଁ ତମକୁ ଯେନ୍ଟା କହିଛେଁ, ହଏ। ସେ ଭିତରେ ଯଦି 80 ତକ୍ ବି ଯଦି ଆସଲା ବେଲେ ଯଦି ହେବା, ହେବା ବି ଭଲ, ମୁଇଁ ଇମାନକେ ମନେ ବୁଝେଇ ଦେବି, ତାର୍ ନୁ ଆର୍ କମ୍ ନାଇଁ କରନ୍, ହେଲା। ହ୍ୟାଲୋ। ହଁ, ଦା। ହଁ, ମାମା, କହ, କହ। କେନ୍ ଯେ ଖୁବ୍ ଲୋକ୍ ଥିଲ କେଁ ବୋଲଛେ ଆର୍ ସେନେ? ହଏ, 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 ଲୋକ୍ ମନ ହଁ, ମଦୁଆ। ହଁ। କେନ୍ତା କରମୁ? କହ, କହ, କେନ୍ତା କର୍ମା, କହ, ହଁ। ତମେ ତ ହେଟା ନିଜେ କହର୍ କଥା ନା ଭଞ୍ଜା, ଆର୍ ହେଟା ନିଜେ କହ ବୋଲୁଛେ। ମୁଇଁ ତ କହିଦେଲି ହୋ ତମକେ, ଚାର୍ ପାଞ୍ଚ ଲୋକ୍ କରସୁଁ। ହଏ। ଏ ନୂଆକେ ନକାଲା ପରା କର ହୋ, ଆମେ ତମକେ କେଁ କହିବି ମାମା? କେତେ ଯେ କହ ନାନୁ, ମୁଇଁ ହେତେଲେ ଘରକେ ଯାଇସି ଆର୍, ଘରକେ ଯାଇସି ଆର୍ ଫୋନ୍ କରିବି ବେଲି ହେଥିର୍ ଲାଗି। ହ୍ୟାଲୋ। ଘରକେ ଯାଇସି ଆର୍ ଫୋନ୍ କରିବି ବେଲି ହେଥିର୍ ଲାଗି ଫୋନ୍ କଲି। ଶୁନ ନୁ ମାମା, ମୁଇଁ ତମକେ ନି କହେବାର୍ ହୋ, ଏନ୍ତି ସେନ୍ତି କର, ଏଇଟା କର, ସେଟା କର, ନି କହେବାର୍। ହଁ। ଜାନଲ କେଁ? କହ, ତମେ ମାନେ ତ ଦୁଇ କି ତିନ୍ ବୋଲିଥିଲେ, ମୁଇଁ ବେଲି ମୋର୍ ମାମୁଁ ଦେଇ ନି ପାରନ୍ ଭାଇ, ତମେ ଯେନ୍ ଭାବଲେ ଭାବ, ହଏ। ଯେନ୍ଟା କରବା ସେ କର ବେଲି, ମୁଇଁ ସିଧା କଥା ପୁରା ଖୋଲି କରି କହିଦେଲି। ଯେ କେତେ ଲେଖା? ମୁଇଁ ତମକେ କହିଲି ମାମା, ପୁରା ଜାନଲ କେଁ, ମୁଇଁ କହିଲି ଏତ୍କି ଦେଇ ପାରବେନ୍, ଆର୍ ତମେ ସେଟା ଏକା କହ ବେଲି ମୁଇଁ। ଆର୍ ଇ କଥା ଦୁଇ ଲୋକ, କେତେ ଲେଖା ନେମୁ ବୋଲଛନ୍ ଭଞ୍ଜା? କେତେ ଲେଖା ବୋଲଛନ୍ କହ? କହିଦେଲି ତ ତମକେ ଆପଣ। ଦେଖ ଭଞ୍ଜା, ଗୋଟେ ଦେଖ, ସେ ପିଓ ଭୁଲ କରୁ, ମୁଇଁ ଭୁଲ କରେ, ଯେନ୍ ଭୁଲ କରୁ, GRS ଭୁଲ କରୁ। ଯାହାର ବି ହଉ, ମାମା, ଶୁନ, ମାମା, ମୁଇଁ ତମର ତ ହେଲେ ବି ଗୋଟେ ଭଞ୍ଜା ବୋଲିକରି ମୁଇଁ ଚୁପ୍ କରିଦେଉଛେ, ହେଲା। ତ ସେ ଜିନିଷ୍ ନାଇଁ କେଁ ଭଞ୍ଜା? ହଁ, କହ। ଏ ଲକ୍ଷେ ଛାଡ଼ି କରି କହ। ନାଇଁ ଯେ, ଏନ୍ତା ଚାର୍ ପାଞ୍ଚ ଲୋକ୍ ଅଛନ୍ ଯେ, ହେଟା ଛାଡ଼ି କରି କହ, ଦାନୁକୁ ଛାଡ଼ବୁ, ଆଜକାଲ୍ ମାସ କେତେ ଟଙ୍କାର କାମ୍ ଏ ହେଟା କୁହା? କେତେ ଟଙ୍କାର କାମ୍ ଏ? ହେଟା ତମେ ମନ୍ ଗୋଟେ ଇ ନି କଲେ। 30 ଲାଖର କାମ୍, ମାମା। ହେଁ? 30 ଲାଖର କାମ୍ ବୋଲଛେ। 30 ଲାଖର କାମ୍ କେନ୍ଟା ହେବା ବନ୍ଧା? ହେଁ? କେନ୍ଟା 30 ଲାଖର ଆଡ଼େ ବୁଆ? ବଜାର ପଡ଼ିଆର 10 ଲାଖ। ହଏ। ଫାର୍ଷ୍ଟ ଦିନ 5 ଲାଖ ଆର୍ ସେକେଣ୍ଡ 10 ଲାଖ। କେନ୍ତି ନେ? College field. College field ତ ବନ୍ଧା ହେଟା 5T ରେ ଯାଇଛେ। କଲେଜ ଫିଲ୍ଡ ତ 5T, high school field ତ 5T ରେ ଯାଇଛେ। କେଁ ବୋଲତେ କହ ମାମା, ମୁଇଁ ଆର୍ କେଁ ବୋଲବି କହ? ଲକ୍ଷେ ଦିନି ହେ ଆଡ଼େ ବୁଆ, ଆର୍ ଦେଖ ନୁ। କେଁ ବୋଲଛ? କେତେ ଦେବି କହ ନା, ତମେ ଆର୍ ହେଟା କି ଆର୍ କେଁ ବୋଲବି? ନାଇଁ ନା, ମୁଇଁ ଆର୍ ନାଇଁ କହିପାରେ ମାମା, ତମେ ଜାନ ବୋଲଛ, ତମେ ଜାନ। କେତେ ଦେବି ଯେ କହ ନା ନୁ? ନାଇଁ ନା, ମୁଇଁ ଯେନ୍ଟା କହିଲି, କହିଲି ନା ମାମା, ମୁଇଁ ବୁଝେଇ ନାଇଁ ପାରେ। ସେମାନେ ଲକ୍ଷେରୁ କମ୍ ନି ବୋଲଛନ୍ କେଁ? ହଏ। ହେଁ? ହଁ, ତ ଲୋକ୍ ଅଛନ୍ କେନ୍ତା ମାମା? ହଁ। ହଁ। ହେଁ? ପାଞ୍ଚ ଲୋକ୍ ଅଛନ୍, ଲକ୍ଷେ ଟଙ୍କା ଗୋଟେ ଦିହେବା କେଁ ବୁଆ? ଶୁନ ନା ମାମୁଁ, କେତେ ଲୋକ୍ ସସ୍ପେଣ୍ଡ ହେବେ, ହେଟା ବି ତମେ ଜାନଛ ତ। ନାଇଁ, ହେଟା ତ ହେବେ କି କେନ୍ତା ହେବେ ଯେ ବଲନୁ, ସସ୍ପେଣ୍ଡ ଆର୍ ନି ହେବେ କି ହେବେ ବଲନୁ। ଯେନ୍ ଜୁଏ ଖେଇଛେ ତ ଅଙ୍ଗରା ହଗବା, ହେଥିରେ କିଛି ନି କହେବାର୍ ମୁଇଁ। ଗୋଟେ ଜିନିଷଟା ହଉଛେ ଭଞ୍ଜା, ଗୋଟେ ପଞ୍ଚାୟତର ସରପଞ୍ଚର ଗୋଟେ ଯଦି ସରପଞ୍ଚ ଗୋଟେ ଅଛେ ଆର୍ ସେ ଜାଗାରେ ଯଦି ପେପର ଫେପର ବାହାରଲେ ଟିକେ ସରପଞ୍ଚର ପ୍ରେଷ୍ଟିଜ ଯେସି ବୋଲି ମୁଇଁ କହୁଛେଁ। ନାଇଁହେଲେ ତ କିଛି କଥା ଲାଗି ମୁଇଁ ନି କହେ। ହେଥିର୍ ଲାଗି ତମେ କହ, ମୁଇଁ କହିଦେବି, ହେଲା। ସେ ପଣ୍ଡା ଆଜ୍ଞା କହିଲେ ଯେ ଟଙ୍କା 10,000 ଲାଗି କହନ୍ ଆଜ୍ଞା ବେଲେ। ନାଇଁ, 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 ମାମା। ହେଁ? ଆରେ ତ କସ୍ମିନ୍ କାଲେ ନାଇଁ ହୁଏ, କେବେ ବି, କେବେ ବି ଅସମ୍ଭବ ପୁରା। ସତେ କେଁ? ହଁ, ସତ୍ କଥା। ଯେ କେତେ ଯେ କହିଥାନି, ମୁଇଁ ସେମାନେ କହେବି ଏତିକି ସେତିକି। ନାଇଁ ନା, ମୁଇଁ ତମକେ ଯେନ୍ଟା କହିଛେଁ, ହଏ। ସେ ଭିତରେ ଯଦି 80 ତକ୍ ବି ଯଦି ଆସଲା ବେଲେ ଯଦି ହେବା, ହେବା ବି ଭଲ, ମୁଇଁ ମନକେ ମନେ ବୁଝେଇ ଦେବି, ତାର୍ ନୁ ଆର୍ କମ୍ ନାଇଁ କରନ୍, ହେଲା। ଓହୋ, ଠିକ୍ ଅଛି ତାହେଲେ ଭଞ୍ଜା, ମୁଇଁ ସେମାନେ କହେବି ଆରୁ କଥା କରାବି। କଥା ବେଲେ କରାବି ବେଲେ ନି ବଲ ନା ହୋ, ତମେ, ମୁଇଁ ତମକେ ନିଜର ଲୋକ୍ ବୋଲି କହୁଛେଁ, ମାମା, 1 ଟଙ୍କା ବି ମକେ ମୁଇଁ ସେ ତମକେ ନିଜର ଲୋକ୍, ମୁଇଁ ବି ତ ତମକେ ଦିନେ ବି ତମର 1 ପଇସା ବି ନି ଖେଲା, ତ ଏଇଟା ତମେ ନି ବଲ। ହଏ, ନାଇଁ, ନାଇଁ, ମୁଇଁ ଏଇଟା, ମୁଇଁ କେଁ ମୋର୍ ପଇସା ଖୋଉଛ ବୋଲି ମୁଇଁ କହୁଛେଁ କେଁ? ମୁଇଁ ହେଟା ତ ନି ମୁଇଁ କେତେବେଲେ ବି ନି ଚାହେଁ ଯେ ମୋର୍ ନିଜର୍ ଲୋକ୍ ଏନ୍ତିି ବେଲେ ଲସ୍ ନାଇଁ ପଡ଼ନ୍, ମୋର୍ ନିଜର୍ ଲୋକ୍ ପଇସା ଦିଅନ୍, ମୁଇଁ ସେ ଜିନିଷ୍ କେତେବେଲେ ବି ନି ଚାହେଁ ବାପା। ଆର୍ ସେ କେନ୍ କେନ୍ ତିନ୍ଟା କି ଚାରିଟା ଅଛନ୍ ସେମାନେ? ତମେ ତାକେ କେନ୍ କେନ୍ ଆର୍ ତିନ୍ଟା କି ଚାରିଟା ଅଛନ୍? ତମର୍ ଗ୍ରୁପ୍ ତ ହେଇଥିବେ ନା? ନାଇଁ, ନାଇଁ। ଗ୍ରୁପ୍ ଥିଲେ ଯେ ମାମା ଦେଖ, ଆମର୍ ଗ୍ରୁପ୍ ନେ 30ଟା ଲୋକ୍ ଅଛନ୍। ଚାରିଟା ଲୋକ୍ ଜାନିଛନ୍, ମୁଇଁ କେନ୍ତା ବଲଦେବି ଯେ 30ଟା ଲୋକ୍ ଜାନ ବୋଲି କହିବି କି ତମକେ? ନାଇଁ କହି। ହେଁ? ସେମାନେ ଯଦି ଜାନଲେ କେନ୍ତା ହେବା ମାମା କହ? ସେ ଜିନିଷ୍ ମୁଇଁ ନି ଚାହେଁ ନା କେତେ ବି। ମୁଇଁ କହେଲି ଯେ ହେତ୍କି ଗୁଟେ ଦି ହେବା କି ଆଜ୍ଞା ବୋଲିକରି ସେମାନେ କହେଲେ କିନି, ଲକ୍ଷେ ଦି ନି ହେବା ନା କିନି, ତ ସେଥିର୍ ଲାଗି ଲକ୍ଷେ ଦି ନି ହେବା ନା କିନି, ତାହେଲେ ମୁଇଁ ଫୋନ୍ କରବି ରାତି ଆଜ୍ଞା ଘରକେ ଗଲେ, ଭଞ୍ଜା ତୁମର ବେଲି, ମୁଇଁ ଏଟା ଫୋନ୍ କଲି ତମକେ। ଟଙ୍କା 10,000 ମାମା, କମ୍ ହେବେ, ତମେ ଯାଇ ଭଲ। 15 ପରା ଦେଲେ ହେବା କି ନି? କାଣା ହେଲା? 15 ପରା। 50 ବି ନି ହେ ହୋ, 15 ବୋଲଛ। 50 ନି ହେ, ହେଲା। 50 ବି ନି ହେ, ଭଲ। 50 ବି ନି ହେ, ହେଲା। ହଁ। ତମକେ ମୋର୍ ଆଡେ ମୁଇଁ କହିଦେଉଛେ। ହଉ, ଇଟା ତମେ ରେକର୍ଡିଂ କଲେ ଭଲ୍ ହେ, ଯେନ୍ଟା କଲେ ଭଲ୍ ହେ। କେନ୍ଟା ରେକର୍ଡିଂ କରବି ଆର୍ ବୋ? ମୁଇଁ ରେକର୍ଡିଂ ଗୋଟେ କରିବି। ମୁଇଁ ତମକେ ପୁରା ସହୃଦୟ ନୁ ପୁରା କହୁଛେଁ, ପୁରା ଖୋଲା ମନ୍ ନେ। ଯାଣା ବି ତମେ ଯେ ଦେଖ, ଯାଣା ବି କମେଇଛ କି ଯାଣା ବି ନି। ତମର NREGS ନେ ଯାଣା କରିଛ କି ନି ବି କରିଛ। ହଏ। ମୁଇଁ ତମକେ ସିଧା ପୁରା କଥା କହିଦଉଛେଁ। ହେମନ କଥାବାର୍ତ୍ତା ନୁ ହୋ। ହଏ। ଏତ୍କି ହେଲେ ବି ହଁ ନି ବଲନ୍, ହେନ୍ତି ପୁରା। ହଁ, ହଁ। ମୁଇଁ ତମକେ ଯେନ୍ଟା କହିଥିଲି, ମୁଇଁ ହେମନକେ ମନେ ବୁଝେଇ ଦେବି। ହଏ। ଏତ୍କି ନେ ଗ୍ୟାରେଣ୍ଟି, ସେମାନେ ମନା ବୁଝା ପୁରା ହେବେନ୍, ହେଲା। ଆଚ୍ଛା, 20 ପରାନ୍ ବି ନି ହେବନ୍ ଯା? ନାଇଁ ମାମା, ନାଇଁ। ନି ହେ କେଁ? ନାଇଁ। ଦେଖ ତାନେ ହୋ, ତାହେଲେ ଯେନ୍ଟା କରବାର୍ କଥା କର ସେନା, ମୁଇଁ ତାକେ କହିଦେବି ତାକୁ କାଲକେ ତମେ ତାନେ, ତମକେ ଡାକବି, ତାକେ ଡାକବି, କଥା କରାବି ତା। ଦେଖ, ତମର ଇଚ୍ଛା ବଲ ନା ମାମା, ମୁଇଁ ତ କହି ନାଇଁ ପାରେ। ହଁ, ଠିକ୍ ଅଛି ତାନେ। ତମର କଥାବାର୍ତ୍ତା ଦିଅ। ହଁ, ଠିକ୍ ଅଛି, ବୋଲଛେ। ମାମା ଗୋଟେ ଲୋକ ଚାକିରି ଦେଇ ନି ପାରବା ମାମା, ଆମେ ତ କହି ତ ନି ପାରବା। ହଏ। କାଣା ହେବା, କାଣା ନାଇଁ, କିଏ କେଁ ବୋଲଛି, ହେଟା କହି ନି ହେ। କହି ନି ହେ ବଲ ନା। ଏଇଟା କଥାବାର୍ତ୍ତା ହିଅ, ଯେନ୍ଟା ବି ହିଅ। ନାଇଁ, ନାଇଁ, ମୋର୍ ପ୍ରେଷ୍ଟିଜ୍ ଯିବା ବୋଲି, ଦେଖ, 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 ମୋର୍ ପ୍ରେଷ୍ଟିଜ୍ ଯିବା ବୋଲିକରି ମୁଇଁ ସେ କଥା କହୁଛେଁ। ସେମାନଙ୍କର ସାଙ୍ଗେ କଥାବାର୍ତ୍ତା ବି ତମକେ କରେଇଦେମି, ହେଲା। ଠିକ୍ ଅଛେ, କଥା କରିଦେବନି ତାଙ୍କର ସାଙ୍ଗେ। ଠିକ୍ ଅଛେ। ସେମାନେ ଦେଖ, ଦୁଇ ଲୋକନୁ ଚାର୍ ଲୋକ୍, ଚାର୍ ଲୋକନୁ ଆଠ ଲୋକ୍ ଯଦି କଥା ଯଦି ଗଲା ବେଲେ ଟିକେ ଅଲଗା ହେବା ବୋଲିକରି ମୁଇଁ ସେମାନକେ କହିଲି ଯେ କି ନାଇଁ, ଜିନିଷ୍ ଟିକେ ଭଲ୍। ସେମାନେ ଲାଷ୍ଟକେ 20 ଗୋଟେ ବି ଦେଇଦେମୁ ବୋଲିକରି କହେଲେ ବଲନ। ହଁ, ତାହେଲେ ଠିକ୍ ଅଛେ, ନେଇ ଦେବ ନା ଆଜ୍ଞା। ଆର୍ ସେମାନେ ନ୍ୟୁଜ୍ କରନ୍ କି ଜାଣା ବି କରନ୍, କାଲକେ ଦେଖମା ତାହେଲେ କରବ। ମୁଇଁ କାଲକେ ସକାଲେ ତମକେ ଫୋନ୍ କରି କଥା କରାବି ତା ହୋ। ନାଇଁ ନା, ସିଧା କଥା କହିଦେବ, ଏବେ ତ କହିଦେବ, ମୁଇଁ ଏତ୍କି କହିଲି, ସେମାନେ ନେଇ ବେଲେ। ନାଇଁ, ନାଇଁ, ଯା, ଦୁଇ ଲୋକ୍, ତିନ୍ ଲୋକ୍ ସେମାନେ ଆମର ଆମ ଷ୍ଟାଣ୍ଡ, ମୁଇଁ ପିଓ କେ ଡାକବି। ଆର୍ କଥା। ମୁଇଁ ତ ତମକେ ହେଥିର୍ ଲାଗି କହିଲି ମାମା, ପିଓ କେ ଡାକ। ହଏ। ହେଁ? ହଏ। ହଁ, ଏନେ ମୁଇଁ ଯାଇ। ହଏ। ଇଟା କେବର୍ କାମ ଏ ଭଞ୍ଜା? ସରପଞ୍ଚ, ସମସ୍ତଙ୍କୁ ନମସ୍କାର। ସାର୍, ମୋକେ ଯେତେବେଲେ ଆମ ପ୍ରିୟକୃଷ୍ଣ ପଟେଲ ବ୍ଲକ ଫିଲ୍ଡ ପଞ୍ଚାୟତରେ 5T field, 5T ଅନ୍ୟାନ୍ୟ କାମ କରିଛ, ଆର୍ ତମେ ମତେ 1 ଲକ୍ଷ ଟଙ୍କା ଦିଅ, ନେଲେ ମୁଁ ଫୋନ୍ ମାଧ୍ୟମରେ ଧମକ କଲି। ମୁଁ ଧମକ କଲା ହିସାବରେ ବୋଇଲେ ମୁଇଁ ପଇସାଟା ନେଇ ଦେଇପାରେ। ଏଇଟା ଗଲା ନବାନ୍ନରେ। ନବାନ୍ନ ପରେ ତାପରେ ଆର୍ ମାଗଲେ ଦଶହରା ପୂଜାରେ। ଦଶହରା ପୂଜାରେ ମାଗିକରି ସାର୍ ଏବେ ବି ମାଗଲେ। ଆର୍ ସେମାନେ କହିଲେ ଯଦି ସେ ନେଇ ଦେବ ବୋଇଲେ ତମର ନାଁରେ ଆମେ ପେପର ବାହାର କରମୁ, ତମର ପଞ୍ଚାୟତର ନାଁରେ ପେପର ବାହାର କରମୁ। ସାର୍, ମୁଇଁ ସେମାନେ କହିଲି, ମୋର ପୁରା କାମ ଭଲ୍ ହେଇଛେ, ଆର୍ ମୁଇଁ କେବେ ବି ତମକେ ନେଇ ଦେବି। ତମେ ଯାହା କରବାର ଅଛି କର। ତାପରେ ସେମାନେ କହିଲା ପରେ ସାର୍, ସେମାନେ ଗୋଟେ ନ୍ୟୁଜ୍ କଲେ। ନ୍ୟୁଜ୍ କଲା ପରେ ମୁଇଁ ଗୋଟେ ସେମାନେ ବୋଇଲି ଯେ ଏଇଟା କାହିଁକି ନ୍ୟୁଜ୍ କଲେ? ସେମାନେ ଚାର୍ ପାଞ୍ଚଟା କାମକେ ଯାଇକରି କେବଳ ପଇସା ମାଗୁଛନ୍, ପାଞ୍ଚ ସାତଟା ଲୋକ ଜୋଟି କରି। ସେମାନେ କହୁଛନ୍, "ଲକ୍ଷେ ଟଙ୍କା ଦିଅ, ଲକ୍ଷେ ଟଙ୍କା ଦିଅ", କେବଳ ମାଗୁଛନ୍। ତ ସାର୍, ଯେନ୍ଟା ମୁଇଁ ଫିଲ୍ଡ କାମକେ ବତଉଛନ୍, 2022-23ର କାମଟା, ସେ କାମରେ ସାର୍ 100 ଟୁ 100% ହେଇଛେ, ତାନୁ ଟିକେ ଅଧିକା କାମ ସିନା କରାହେଇଛେ, କମ୍ ନାଇଁ। ମୁଇଁ ସେମାନକେ ବୋଇଲି ଯେ ତମେ ଯଦି ସବ ମୋକେ ଫିଲ୍ଡର ଯଦି ସବ ଦୁର୍ନୀତି କାମ ହେଇଛେ, କାଣା ହେଇଛେ, RTI ମାଧ୍ୟମରେ ମାଗ, ମୁଇଁ ତମକେ ଟୋଟାଲ ଫାଇଲଟା ଜେରକ୍ସ କରି କରି ଦେଇଦେବି କରିକରି ସେମାନକେ ଯେତେବେଲେ ବାରମ୍ବାର ମୁଇଁ ନିଜେ ବି କହିଛି। ତାରପରେ ସାର୍ ସେମାନେ ଫୋନ୍ କରି କରି ସବୁଦିନ ଏକା ପଇସା ମାଗୁଛନ୍। ପ୍ରିୟକୃଷ୍ଣ ପଟେଲ ବୋଲେ କିଏ ଆଜ୍ଞା? ପ୍ରିୟକୃଷ୍ଣ ପଟେଲ ବୋଲେ ସାର୍, ସେ ଗୋଟେ ସାମ୍ବାଦିକ ବୋଲୁଛେ, ସେ ଲିମସେର ବସିଥିଲା। ଆଜ୍ଞା। ତାର ଗୁଆ ହଉଛେ ରାସ ପଟେଲ। ଆଜ୍ଞା। ଏବେ ମାଗିଥିଲା କି ଆପଣ? ହଁ, ଏବେ ମାଗିଥିଲା, ରିସେଣ୍ଟଲି ମାଗିଥିଲା, ଏଇ 2-4 ଦିନ ଭିତରେ। କେତେ ଟଙ୍କା ମାଗିଥିଲା? ସେ ଏବେ ବୋଲୁଛନ୍ ଲକ୍ଷେ ଉପରେ ଏକା କହୁଥିଲା। ଆଜ୍ଞା। ମୁଇଁ ଲକ୍ଷେ ଉପରେ ନା, ମୁଇଁ ଏଇଟା ସାର୍ ସିଧା ରେକର୍ଡିଂ କରିଛେ, ରେକର୍ଡିଂ କରିକି ମୁଁ ସବୁ ଛାଡ଼ି ଦେଇକି ସାର୍, ମୋର ଧାର୍ଯ୍ୟ ଅଛି ସେଟା। ଆଜ୍ଞା। ଆପଣ ନେଇ ଦେଇ ତାକେ? ନେଇ ଦେଇ ସାର୍। ତାପରେ ନବାନ୍ନ ପରେ, ନବାନ୍ନ ବେଲେ ଗୋଟେ ମାଗଲା ବୋଲିକରି ମୁଁ 30,000 ଟଙ୍କା ଦେଲି ସାର୍। ଏବେ କାଣା ଚାହୁଁଛନ୍ ଆପଣ? ମୁଇଁ ଏବେ ଚାହୁଁଛେ ସାର୍, ସେ ମୋର୍ ଯେହେତୁ ମୋର୍ ଫିଲ୍ଡର, ସେ ମୋର୍ କାମର ତଦନ୍ତ କରବେ, ଅଫିସର ସାହେବ୍ କି ଯେ ବି ତଦନ୍ତ କରବେ, କରିଦିଅନ୍। ଆର୍ ଯଦି ମୁଇଁ ଜିନିଷ ପ୍ରକୃତରେ ଭଲ୍ ପୋଜିସନରେ ଅଛେଁ ବେଲେ ମୁଇଁ ତାକେ ମାନହାନି କେସ୍ କରବି ସାର୍, ଆଇନର ଆଶ୍ରୟ ନେବି। ସାର୍, ଆପଣଙ୍କର ପରିଚୟ ଦେବେ। ମୋର୍ ନାଁ ହରିଶଙ୍କର ପଟେଲ, ଚିଚିଆ। ଆଜ୍ଞା, ଇ ଗ୍ରାଉଣ୍ଡର ମୁଇଁ ମିନିମମ୍ 20 ବର୍ଷ ହେଲା ଖେଲି ଆସୁଛେଁ। ଇ ଗ୍ରାଉଣ୍ଡର ଯେନ୍ 21-22ର ଯେନ୍ ଉନ୍ନତିକରଣ ଲାଗି ଯେନ୍ ପଇସା ଆସିଥିଲା ଆଜ୍ଞା, ସେଟା ଗ୍ରାଉଣ୍ଡ ଲେବୁଲ୍ ଆରୁ ଆମର ଷ୍ଟେଜ୍ ଲାଗି ସେଟା କୌଣସି ମତେ ବି ନେଇ ହେବାର୍ ସାର୍। ସେଟା ସେ ପଇସା କାହିଁ ଗଲା, ଆମେ ତ କିଛି ନେଇ ଯାଇ ନି ପାରି। ଯଦି ଆମେ ସରପଞ୍ଚକେ କହେଲେ ସେଟା ଫାଇଲ୍ ହେଇଯାଉ କହୁଛନ୍ ଆଜ୍ଞା। ଇନର ଯେନ୍ତା କରି ଆଜ୍ଞା ଆମର ତଦନ୍ତ ହଉ, ଆର୍ ଯେନ୍ତା କି ଇ ଫିଲ୍ଡ ଆମର ମରାମତି ହଉ, ଆମେ ହେଟା ଚାହୁଁଛୁଁ ଆଜ୍ଞା। ଆଚ୍ଛା, କେତେ ମସିହାର କାମ ହେ? 21-22। 22ର? ହଁ। ଆଚ୍ଛା, କିଛି କାମ ନି ହେବା? କିଛି ବି ନି ହେବାର୍ ସାର୍। ଆଚ୍ଛା, ଏ ଫିଲ୍ଡ ଯେନ୍ ପ୍ଲେନ୍ ଦିଶୁଛି, ତ ବୋଧେ କାମ ନିହାତି ହେଇଥିବା। କାମ ବେଲେ ଜଷ୍ଟ ଟିକେ ହେଇଛେ ଆଜ୍ଞା, ଯାହା ଆମର ଯେନ୍ ଜିତିଛୁଁ ଆଜ୍ଞା, ଯେନ୍ ଚାମ୍ପିୟନ ହେଲା ବର୍ଷରେ ଆମେ ସେଠି ପଇସା ଆଣି କରି ଆଜ୍ଞା ଆମେ ନିଜେ ଲେଭେଲିଂ କରିଛୁଁ ସାର୍। ସେତ୍କି ବେଲେ କିଏ ସରପଞ୍ଚ ଥିଲା? ଆମର ଏଇଟା, ଆମର ମଦନ ପଟେଲ। ଆଜ୍ଞା। ତ ଏଠି କେତେ ଲକ୍ଷ ଟଙ୍କା ଅନୁଦାନ ଆସିଥିଲା? 10 ଲକ୍ଷ। ଆଉ 10 ଲକ୍ଷ ଟଙ୍କାର ମୋଟେ କାମ ନି ହେବା? କିଛି ନି ସାର୍। ଏ ସରପଞ୍ଚ କହୁଛନ୍ ଯେ ମୁଇଁ କାମ କରିଛେଁ ବୋଲୁଛନ୍ ଯେ। କାମ କେନ୍ ଅଛେ ଆଜ୍ଞା? ତମ ଷ୍ଟେଜ୍ ଲାଗି, ସେ ଷ୍ଟେଜ୍‌ର କୌଣସି ଦେଖା ନି ସାର୍। ଷ୍ଟେଜ୍ ଫେଜ୍ ହେବାନି, କିଛି ହେବାନି, କହେଲେ ବୋଲୁଛନ୍ ଯେ ଫାଇଲ୍ ହଜିଗଲା, ଆର୍ ଇନ ସ୍କିମ୍ କିଛି ନି ନା ବୋଲି କହୁଛନ୍ ସାର୍। ଆଚ୍ଛା, ଏ 10 ଲକ୍ଷ ଟଙ୍କାର କାମ ଏ ପାଖେ ଯେନ୍ ହେଇଛେ, ତାର ସୂଚନା ଆପଣଙ୍କ ପାଖେ ଥିଲା କି? ନାଇଁ ସାର୍। ନାଇଁ ଦେବା? ନାଇଁ ଦେବା। ତ ବର୍ତ୍ତମାନ ଆପଣ ଚାହୁଁଛନ୍ କାଣା ଏବେ? ଆମେ ଚାହୁଁଛୁଁ ଆମର ଗ୍ରାଉଣ୍ଡ ଲେବୁଲ୍ ହଉ ସାର୍, ଆର୍ ଆମର ଗ୍ରାଉଣ୍ଡରେ ଗୋଟେ ଷ୍ଟେଜ୍ ହଉ, ଆମେ ହେଟା ଚାହୁଁଛୁଁ ସାର୍। ଆଚ୍ଛା। ତମେ ମାନେ କାଣା ଚାହୁଁଛ ବାବୁ ମାନେ? ଆଚ୍ଛା, ଆପଣ ଯେତେ ଏଇ ପାଖେ ଅଛନ୍, ହାରାହୁରି ନେଇଛନ୍ 25-30 ଜଣ ଅଛନ୍, ସମସ୍ତେ ପ୍ଲେୟାର? ଆଚ୍ଛା, ଏଠି ଫିଲ୍ଡର କାମ କେନ୍ତା, ଭଲ୍ ହେଇଛେ ନା ଖରାପ ଅଛି? ଖରାପ ଅଛି। 10 ଲକ୍ଷ ଟଙ୍କାର କାମ ନି ହେବା? ନାଇଁ ହେବା। ଏଟା ଶପଥ କରୁଛନ୍? ଶପଥ। କାଣା ହେଇଛେ ବର୍ତ୍ତମାନ ଆଜ୍ଞା ପଞ୍ଚାୟତରେ? ପଞ୍ଚାୟତ ଦେଖୁନ୍ ଆଜ୍ଞା, 2022-23ରେ ସେ ଫିଲ୍ଡର କାମ ହେଇଥିଲା। ଫିଲ୍ଡର କାମ ହେଇଥିଲା, ମାନେ କାଣା କାଣା କରି କରି ସରପଞ୍ଚ ଫୋନ କରି କରି ପଇସା ପତ୍ର ମ୍ୟାଟର କାଣା କରି କରି ସେମାନେ ବ୍ଲେମ୍ କରବାର୍ ଲାଗି ସରପଞ୍ଚ ଚାହୁଁଛନ୍ତି। କିନ୍ତୁ କାମଟା ମୁଇଁ ବି ଜାଣିଛେଁ, କାମଟା ହେଇଛେ। କିଏ ବ୍ଲେମ୍ କରବାର୍ ଲାଗି ଚାହୁଁଛେ ଆଜ୍ଞା? ଏଇଟା ଆମ ପ୍ରିୟକୃଷ୍ଣ କାଣା ସେମାନେ କହୁଛନ୍। ତାଙ୍କର ଗାଁ ହେଲା ଜିନିଷ। ସେ କାଏଁଥିର୍ ଲାଗି ବ୍ଲେମ୍ କରବାର୍ ଲାଗି ଚାହୁଁଛେ ଆଜ୍ଞା? ସେ ମନି ଫନି ମାଗୁଛେ, ପଇସା ପତ୍ର ସରପଞ୍ଚକେ। ଖରାପ ହେଇଛେ କାମ ବୋଲିକରି। କିନ୍ତୁ କାମଟା କରବାଟା ମୁଇଁ ବି ଜାଣିଛେଁ ଆଜ୍ଞା। କାମ ଫିଲ୍ଡଟା କରାହେଇଛେ। ଶୁଣବାଟା ମିଲୁଛି ଯେ ସେ ଲକ୍ଷେ ଟଙ୍କା ଚାନ୍ଦା ବଟି ଆଦାୟ କରବା ଲାଗି ସରପଞ୍ଚ ଆଜ୍ଞା ମାଧ୍ୟମରେ ଜାଣିଛି। ହଁ, ସରପଞ୍ଚ ଠାରୁ ମୁଇଁ ଶୁଣିଥିଲି। ଏଟା ପୁରା ସତ୍ୟ ଘଟଣା? ହଁ, ସରପଞ୍ଚ ଠାରୁ ମୁଇଁ ଶୁଣିଥିଲି। ଭିଡ଼ିଓ ରେକର୍ଡିଂ ହେଇଛେ ଯେ? ହଁ, ଭିଡ଼ିଓ ରେକର୍ଡିଂ କରି ଶୁଣିଥିଲି। ସତ, ସତ।